ଦେଖ, ଚେନ୍ନାଇ ସେଣ୍ଟ୍ରାଲ କେନ୍ତା ଦିଶୁଛେ। ତ ପୁରା ପହଞ୍ଚି ଗଲୁ ଚେନ୍ନାଇ ସେଣ୍ଟ୍ରାଲ। इसमें ତଲେ ମେଟ୍ରୋ ବି ଅଛେ, ଏଟା ରେଡି ଲାଗିଛେ। ତ ଗାଇସ୍, ଦେଖ, ଆଜ୍ ଆମେ ମେରିନା ଯାଉଛୁଁ। ଆଜର ବ୍ଲଗ ଭିଡିଓ ବନାବାର କାଜେ ବହୁତ କଷ୍ଟରେ ଯାଉଛୁଁ। ବସ୍ ବୁକେ, ଟ୍ରେନ୍। ବସ୍ ବୁକେ। ଏଟା ଚେନ୍ନାଇ ସେଣ୍ଟ୍ରାଲ ବସ୍ ଷ୍ଟାଣ୍ଡ ନେ ଉତରିଲୁ, ଏବେ ଯିମା। ରାତ ହେଇଗଲାନ, ମେରିନା ରାତିର ସିନ୍ କେନ୍ତା ଦିଶବା। ମେରିନା ବିଚ୍। ମେରିନା। ମେରିନା। ଭିଡ଼ ଦେଖ। ଭିଡ଼ ଦେଖ। କମ୍ କମ୍ ଲାଗୁଛେ। କମ୍ କମ୍। ଅଛି ଏଟା। ଏଖନ ମାର୍କେଟ ଆଡ଼େ ଟିକେ ଯିମା, କାଣା କାଣା ଘିନମା ଯେ। ପୁରା ଭିଡ଼ କେତେ ନି କେତେ। ମେରିନା ବିଚ୍ ତେ କେତେ ଭିଡ଼, ଭିଡ଼ ବୁଡ଼ା ଟାଇମ୍ ତେ ଏଟା। କେତେ ଭିଡ଼ ଅଛେ। हमको भी दिखाओ। ଲାଇନ୍ ଭିତରଟା ଗେଟ୍ ଅଛେ, ମଝିତେ ମାର୍କେଟ ମାନେ ଅଛେ, ମାର୍କେଟ ଅଛେ, ଦୁକାନ ମାନେ ଅଛେ, ଫେନ୍ସି ଦୁକାନ, କପଡ଼ା ଦୁକାନ, ବେଗ୍ ଫେଗ୍ ସବୁ କିଛି ମିଲବା ଏଠୁ। କାଁ କରମୁ ରାତି? ନାଇଁ ଯିବୁ ନା ବୋଲ ଲୋକ। ସମୁଦ୍ରକେ ପହଞ୍ଚିଲୁ ଏବେ। ଏବେ ଯିମା, ସମୁଦ୍ର ଦେଖାମା। ଏଟା ଦେଖ, ପୁରା ସିନ୍ ଖାଲି ଅଛେ। ଦେଖ, ନଜାରା କେନ୍ତା ଦିଶୁଛେ। ଏଟା ଘୋଡ଼ା ମାନେ ଅଛେ, ଧୁପ୍ ଧୁପ୍ ଦିଶୁଛେ। ବାକି ଭଲସେ ନି ଦିଶବା, ଅନ୍ଧାର ହେଲାନି ଯେ। ଏଟା ସମୁଦ୍ର ଦିଶବା ଏବେ। ହଁ। ତ କାଣା ଏସନ୍ ଦେଖବାକେ ମିଲୁଛେ? ସବୁ ଦେଖବାକେ ମିଲୁଛେ। ମାଲ୍ ବି ମିଲୁଛେ, ଦାଲ୍ ବି ମିଲୁଛେ। ଏସନ୍ ଅନାମ ଡେଗାବା, ତାପରେ ମସ୍ତ ଲାଗବା। ଫାର୍ଷ୍ଟ ଟାଇମ୍ ରାତି। କେନ୍ତା ହାଲୁଆ ମାରୁଛେ ଖାଲି। କେତେ ବଢ଼ିଆ ରାତି ହାୱା, ଲହଡ଼ା ଦେଖ କେନ୍ତା ମାରୁଛେ। ନାଇଁ ଦିଶବା ଜାଦା, ପାନ୍ ଦେଖ ଲହଡ଼ା ମାରୁଛେ। ଦେଖ, ଲାଇଟ୍ ଜଲୁଛେ ସମୁଦ୍ର ଭିତରେ, ଜାହାଜ ମାନଙ୍କରଟା। ସବୁ ଦେଖା ମିଲୁଛେ। ଆଡ଼େ ଖେଲନା ମାନେ ଅଛେ। ପୁରା ବାଲ୍, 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 ବାଲ୍। ଦେଖ, ଝୁଲା ମାନେ ସାଙ୍ଗେ ସାଙ୍ଗେଟା। ସେଟା ଗୋଟେ। Scoreboard. ଦେଖ, ସ୍କାର୍ଫ ପିନ୍ଧୁଛି। କେତେ ଟଙ୍କା ପଡ଼ୁଛି ଆଡ଼େ? ଦେଖ, ଏଇଟା 40 ଟଙ୍କା। ଏଇ ଦୋକାନ ଥି କେନ୍। ଆମେ ପାର୍କକେ ଯିମା। କାଁ କର୍ମା? ଚେନ୍ନାଇ ସେଣ୍ଟ୍ରାଲ ତେ କେତେ ଭିଡ଼ ଭିଡ଼ ଚାଲୁଛେ। ଦେଖ, ଦୁକାନ ମାନେ ଦେଖ, କେତେ ଭିଡ଼ ତ ଚାଲୁଛେ। ଦେଖି ପାରବାର୍ ନି। ଏଟା ଆଇସ୍କ୍ରିମ୍ ଦୁକାନ ଗୋଟେ ଅଛେ। ଏଟା ଫୁଲ୍ ଦୁକାନ ଅଛେ, ଫୁଲ୍ ଘିନବ, ଗଜରା ମାଲି ପିନ୍ଧବ। ଏଟା ଫୁକା ବୋଲଛନ୍, ଗୁବାରା। ଦେଖ, ରୋଡ ଗନେ କେତେ ମାଲ ଅଛେ, ଖାଲି ଦେଖ, ପୁରା ଏକ, ପୁରା ମସ୍ତ। ତୋର ପୂଜାକେ କର। ଦେଖା ହେଇଛେ। ଏଟା ଅଛି ଗେଟ୍, ଆସନ୍ ଯିମା ପାର୍କକେ। ଏଟା ଲାଇଟ୍ ଜଲୁଛେ। ଓ, ଏଟା ଗେଟ୍ କେ ସବୁ ଭିଡ଼ କେତେ। ଦେଖ, ପୁରା କେନ୍ତା ଦିଶୁଛେ। ଦେଖ, କେତେ ବଢ଼ିଆ ନଜାରା ଦିଶୁଛେ। ଦେଖ, ଏଇଟା ପୁରା ଆସଲେ, ଚେନ୍ନାଇ ସେଣ୍ଟ୍ରାଲକେ ଆସଲେ, ମେରିନା ବିଚ୍କେ ଆସଲେ, ଏଇଟା ସବୁ ଦେଖିକିନା ଯିବ। ଖୁବ୍ ବଢ଼ିଆ ବଢ଼ିଆ ଜାଗା ମାନେ ଅଛେ। ଏଇଟା ଦେଖ। ଦେଖ, ଇ ଜାଗା ବି ଦେଖ, କେତେ ପିଓର ଦିଶୁଛେ। ये मोबाइल दे। ଏଟା ଫଟୋ ବି ହେବା ଖାଲି ଅଛି। ଭିଡିଓ ଏତି ଖତମ। ଦେଖ, ଆମେ ଏବେ ଯାଉଛୁ ନା, 7:30 ହେଲାନ, କାଁ କରମୁ? ଦେଖ, ଲାଇକ୍ କରବ, ସେୟାର କରବ, channel beach. Thank you.